ଇଟା ହଉଛେ ଏକ୍ଜାମ୍ପଲ୍, ଗଛ୍ କେନ୍ତା ମାଏଟ୍‌କେ ଜାବୁଡ଼ିକିରି ଧରସି, ଦେଖିଥ। ନାହେଲେ ସେହେ ପାହାଡ଼ର ପାଏନ୍ ସବୁ ଇନେ ଆସିକିରି ଜମା ହଉଛେ। ଆଉ ପାଏନ୍ ଆସବାର୍ ସୁରେ ସୁରେ ଯେନ୍ ଜାଗାରେ ଥି ଗଛ୍ ନାଇନ, ସେ ଜାଗାର ମାଏଟ୍‌ଟା ସବୁ ଉହଲେ ନେଇଯାଉଛେ। ତ ସେଥିର୍ଲାଗି ଗଛ୍ ଜଗାବାର୍ ନିହାତି ଜରୁରୀ ଏ। ଗଛ୍ ଜଗାଲେ ମାଏଟ୍‌ଟା ବି ଆମର୍ ରକ୍ଷା ହେଇକିରି ରହୁଛେ। ନାହେଲେ ସବୁ ଉହଲେ ନେଇଯିବା, ସମୁଦ୍ର ଥି ଖେଚିଦେବା, କିଛି କାମରେ ନି ଆସେ। ସବୁଆଡ଼େ ଇନେ ବୁଡ଼ା ଖାଲି କରିଦେବା। ଦେଖ, ଯେତେଟା ବି ଗଛ୍ ଅଛେ, ହେନେ ବି ଗଛ୍ ଥିଲା, ଇନେ ବି ଗଛ୍ ଅଛେ। କିଛି ଦିନ ପରେ ହେଟା ଦେଖ, ଏନର୍ ଗଛ୍ ଉଡ଼ିଗଲାନ, ଇନର୍ ଗଛ୍ ଇଟା ବି ଉଡ଼ିଗଲାନ। ଇ ଦୁଇଟା ମାନେ ଇ ମାଏଟ୍‌ଟା ପୁରା ବତରିକିରି ତଲେ ଗିଲା ହେଇକିରି ପଡ଼ିକିରି ଡୁଡ଼ା ଥି ମିଶିଯିବା। କିନ୍ତୁ ଯେତେଟା ବି ଗଛ୍ ଅଛେ, ହେଟା ଦେଖ, ଗଛ୍ ଗୁରା ସବୁ ମାଏଟ୍‌କେ ରକ୍ଷା କରିକି ରଖିଛନ୍। ଦେଖ, ସୁଖା ଗଛ୍ ଗୁରା ମରିକି ସରିଯାଇଛେ ଇ ଗଛ୍ ଗୁରା। ମୁଇଁ ଏନ୍ତା ଗଛ୍ ଗୁରା କାଟି କୁଟା କରି ମୋର୍ ମାନେ ପେଟ୍ ପୁସୁଛେଁ କହ ତ। ବାକି କାଟବାର୍ କଥା ବି ଏନ୍ତା ସୁଖା ଗଛ୍ ଗୁରାକେ, ଏନ୍ତା କଞ୍ଚା ଗଛ୍ ଗୁରାକେ ନି କାଟିଦେବ ନ, ବହୁତ କ୍ଷତି ହେଇଯିବା ଆମର୍ ପରିବେଶର। ସିନ୍ ତ ଠିକ୍ ହିଁ ଅଛେ, ଗଛ୍ ଗୁରା ଅଛେ। ଇଟା ଆଉ ଗୁଟେ ସିନ୍‌କେ ଆମେ ପଲେଇ ଆଇଲୁ, ଯେନେ କି ଇଟା କେନ୍ ତାକର୍ ସୁଟିଂ କରୁଛନ୍। ତ ଇ ଜାଗାକେ ଦେଖିକି କିଏ କହିପାରବ ଇ ଜାଗାଟା କେନ୍ ଜାଗା? ଇ ଜାଗାକେ ମୁଇଁ ଫାର୍ଷ୍ଟ ଟାଇମ୍ ଆସିଛେଁ, ଲେକିନ୍ ଇଟା ଗୁଟେ ପ୍ରକାରର ଫେମସ୍ ଜାଗାଟେ। ପ୍ରାୟ ଲୋକ୍ ଇଟାକେ ଆସିକିରି ଫଟୋ ଭିଡ଼ିଓ ସୁଟ୍ କରୁଛନ୍। ତ କିଏ କିଏ ଜାନିଛ ଯେ କମେଣ୍ଟରେ ବତାବ, କାଏଁଯେ କି ମୁଇଁ ବି ଜାନିଥିଲି ଯେ ପାସରି ଦେଲି। ଏଖେନ୍ ଇନେ ଅଛେଁ ଆଉ ପାସରି ଦେଇଛେଁ। ଫେର୍ ବାହାରକେ ଯିବି, ବୋର୍ଡ଼ ଦେଖିଲେ ଜାନବି କି ପଚରାଲେ ଜାନବି। ପଛ୍ ଆଡ଼େ ପ୍ରି ୱେଡ଼ିଂର ସୁଟ୍ ଚାଲିଛେ, ଆଉ ମୋର୍ ଆଗ୍ ଆଡ଼େ ଲଭର୍ସ ମାନକର୍ ଭିଡ଼ିଓ ସୁଟିଂ ଚାଲିଛେ। ସେଟା ଲଭର୍ସ କି ରିଲ୍ସ ହେ କି କାଣା ଯେ, ସେଗୁରା ଜାନିଥିବେ, ମୁଇଁ ନି ଜାନି, ବଟ୍ ମତେ ହେନ୍ତା ଲାଗୁଛେ। ଦେଖଉଛେଁ ତମକେ ରହ। ହେଟା ଦେଖ, ଇଆଡ଼େ ସୁଟିଂ ଚାଲିଛେ ଏମାନକର୍। ବଢ଼ିଆ ବଢ଼ିଆ ପୋଜ୍ ଦଉଛନ୍ ଘାଏ ଘାଏ। ଫୁଲଦାନା, ଫୁଲ୍ ମାନେ କାଁ ବୋଲସନ୍ ଯେଟା, ଫୁଲଦାନୀ ଏନ୍ତା ଦିଆ ନିଆ ହଉଛନ୍। ଡ୍ୟାନ୍ସ ଫ୍ୟାନ୍ସ କରୁଛନ୍। ଆଦେ ବୁଲେଟ୍ ଥି ବସଲାନ। ଇତାର ବୁଲେଟ୍‌ର ସାଇଲେନ୍ସରଟା କିନ୍ତୁ ଖତରା ବାଜୁଛେ। ମୋର୍ ଥି ଗୁଟେ ଲଗାବି ବୋଲିକିରି ଭାବୁଛେଁ ଯେ, ମୋର୍ ବାପା ଗୋଡ଼ ଲାଗବେ। କିନ୍ତୁ ମୋର୍ ବାପାର ଆବାର୍ କେ ଖୁଲି ଦେଇଥିବି। ଆଉ ଗୁଟେ ସାଇଲେନ୍ସର ଘିନବି ଆର୍ ଲଗାବି ଗାଏ। ଦିନ ସେ ଭିତରକେ ଯାଇକିରି ଭୋଜି କରବି। ବାକି ଅଛି କାନି। ଏଟା ଆମର୍ ସୁଟିଂ ସାଟିଂ କରିକି ଭାଗୁଛନ୍।